ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆଉ ଆଜିର ଭିଡିଓଟା ଦେଖଉଛେଁ ଆପଣମାନଙ୍କୁ, ଆମେ ମନ୍ଦିର୍ ମାନ ଯାଇଥିଲୁଁ ବେଲେ ସେଥିର୍ ଟିକେ ଟିକେ ଭିଡିଓ ଅଛେ, ଆପଣମାନଙ୍କୁ ଦେଖେଇ ନଉଛେଁ। ଯେନ୍ ଯେନ୍ ଜାଗା ବି ଯାଇଥିଲୁଁ ସେୟାର କରୁଛେଁ, ଆପଣମାନେ ଦେଖିପାରବେ। ଏଟା ହନୁମାନ ବାଟିକା, ଏଟା ଶିବ ମନ୍ଦିର୍ ବି ଯାଇଥିଲୁଁ, ନୀଳକଣ୍ଠ ମନ୍ଦିର୍। ଦେଖୁଥିବେ କେଡ଼େ ମନ୍ଦିର୍। ଟିକେ ଅନ୍ଧାର ହେଇଯାଇଥିଲା ନ ବେଲେ ଅନ୍ଧାରେ ଏଇଟା ଯାଇଥିଲୁଁ ବେଲେ ଟିକେ ଏଇଟା ଭିଡିଓ କରିଥିଲି। ବଢ଼ିଆ ଜାଗା ପୁରା, ବହୁତ ଉଷାର ଅଛେ ଆଉ ବହୁତଟି ମନ୍ଦିର୍ ବି ଭାଉଁରେ ଅଛେ। ଆଉ ମଝିରେ ମହାଦେବ ମନ୍ଦିର୍ ଅଛେ ଏଟା। ଅନ୍ଧାର ହେଇସି, ଦେଖିପାରୁଥିବେ। ଆଉ ଅନ୍ଧାର ହେଇଥିଲା ବେଲେ ସେ ଲାଇଟ୍ ମାନ ଲଗେଇ ନେଇଥିଲେ ବେଲେ ମନ୍ଦିର୍ ମାନ କେତେ ସୁନ୍ଦର ଦିଶୁଛେ, ଦେଖୁନ୍। ଆଉ ଅନ୍ଧାରେ ଟିକେ ଖାଲି ବି ନାଇଁ ଥିବା, କାମ ଅନ୍ଧାରେ ଉମରିଛୁଁ ଆମେ ବେଲେ। ବଢ଼ିଆ ଜାଗାଟିଏ। ଦେଖୁନାହାନ୍ତି, ସବୁଆଡ଼େ ଏନ୍ତା ମନ୍ଦିର୍ ଅଛନ୍। ଦୀପ ଏଇଟା ରାତି, ସକାଲ ପୁଆ ଯାକର ପୁରା ଜଲୁଥିସି। ଦୀପ ଲିଭେ ନାଇଁ, ଦୀପ ଲିଭି ନାଇଁ, ହି ନାଇଁ ଦିଅନି ମାନେ। ଆଉ ଗୁଟେ ଏଇଟା ଦେଖୁନ୍, ପୁରା ତାକର୍ ଲିଙ୍ଗ ନେ ପୁରା ପେନ୍ ପଡୁଛେ, ଦେଖିପାରୁଥିବେ ଏଇଠି। ନିକେ ଯାଇଥିଲୁ, ଆପଣମାନଙ୍କ ସାଙ୍ଗେ ଏଇଟା ସେୟାର କଲି, ଦେଖିଲି।